ଏଟା ଯେନ୍ ଏଡ଼େଟେ ଯେନ୍ କରସନ୍। ମାମୁଁ ଗୋ, ଏ ପିଲା, ମୋର୍ ନାଁ ଗାଁ ହେଇଛେ ଇଟା। ନାଇଁ, ନାଇଁ, ନାଇଁ ହେଲା। ସତେ ନାଇଁ ହେଲା? ହଏ, ହଏ। କାଁ ହେଲା ଯେ ନାଇଁ ହେଲା? ମୋର୍ ମନକେ ନାଇଁ ଗଲା ହେଟା। ସତେ? ହଁ। ଉଇ ମା, ମତେ ଚପକଲା ଚୁମାଟେ ଦେଲା। କିଏ ରେ, କିଏ ରେ, କିଏ ରେ? ଆରେ ଇ ମଲମଲିଆ ସମ୍ବଲପୁରିଆ। ଇଟା ବଲାଙ୍ଗୀରରେ ଅଛୁ ଆର୍ ସମ୍ବଲପୁରିଆ ବୋଲଛେ। ସତେ? ବଲାଙ୍ଗୀରର କିଏ ଗୁଟେ ହେଇଥିବା କହ। ବଲାଙ୍ଗୀରର? କହେମି ବେଲେ କାନ୍ଦବ। ହେ ଦେ, ହେ ଦେ, ହେ ଦେ। ଏ ଦେ, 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 ଦେ। ହଁ। ମାମୁଁ ଗୋ, ବିଚରା ଲାଜେ ହେଇଯାଉଛନ୍ ଯେ। ହଁ, ଦେବାଟା ଦେଇଛେ। ହଁ, ଦେବାଟା ଦେଇଥିବେ, ସାୟଦ। ଲାଗି ଲାଜେ ହଉଛେ। ହଁ। ଉଇ ମା, ଉଇ ମା, ମତେ ଚପକଲା ଚୁମାଟେ ଦେଲା। ଉଇ ମା, ମତେ ଚପକଲା ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ ରେ, ଇ ମଲମଲିଆ ସମ୍ବଲପୁରିଆ। କାଣା କହେମି ରେ ମିଲି, କାଣା କହେମି ରେ ଜୁଲି, କାଣା କହେମି ରେ ମିଲି, କାଣା କହେମି ରେ ଜୁଲି। ହାୟ ରେ, ହାୟ ରେ, ହାୟ ରେ, ସେ ମୋର୍ ସପନେ ଆସି ରସିଆ। ମତେ ଘାଟି ଶନି ମାରିଦେଲା ରେ, ମତେ ଘାଟି ଶନି ମାରିଦେଲା। ଉଇ ମା, ମତେ ଚପକଲା ଚୁମାଟେ ଦେଲା। ଇ ମଲମଲିଆ ସମ୍ବଲପୁରିଆ ରେ, ଇ ମଲମଲିଆ ସମ୍ବଲପୁରିଆ। ଇଟା କାଁ ହେଲେ ଦେଖୁ ଦେଖୁ କହେଲା? ହେ ବାପରା କହୁଛେ କେତେ ବେଲୁ। କାଁ ବୋଲି? ମୋର୍ ଆଡ଼େ ଖାଇ ନାଇଁ ଦେଖବା, ଦେଖୁ, ଦେଖୁ, ଦେଖୁ ବୋଲଛେ। ହେନ୍ତା କହୁଛେ? ହଁ, ହଁ। ସତେ କାଁ? ହଁ। ଆଗ ମାମୁଁ। ଆର୍ କାଣା ଜାନିଛ? କାଣା ହେଇଛେ? ଏ ଗାଲି ଦେଲି ତାକେ ଯେତେବେଲେ ମୁଇଁ, ମଲ୍ କଲା ହସି ଦେଲା। ସରି କହେଲା ସିନା ହେଲା ଗାଲି। ଆଗ ମାମୁଁ। ଏ ମାମୁଁ ଗୋ, କହେମି ଭାଇ? ଏ ଗାଲି ଦେଲି ତାକେ ଯେତେବେଲେ ମୁଇଁ, ମଲ୍ କଲା ହସି ଦେଲା। ସରି କହେଲା ସିନା ହେଲେ ଗଲା ବେଲେ ଆଖି ମାରି ପଲେଇ ଗଲା, ଗଲା ରେ। ଗାଲି ଦେଲି ତାକେ ଯେତେବେଲେ ମୁଇଁ, ମଲ୍ କଲା ହସି ଦେଲା। ସରି କହେଲା ସିନା ହେଲେ ଗଲା ବେଲେ ଆଖି ମାରି ପଲେଇ ଗଲା। କାଣା କହେମି ରେ ମିଲି, କାଣା କହେମି ରେ ଜୁଲି। ଚାଲୁଥିବା। ଚାଲୁଥିବା ନା। ଦେଖ କେନ୍ କେନ୍ ଆଡ଼େ ଚାଲୁଥିବା ତୋରଟା। ନା ଗୋ ମାମୁଁ। ହେଲା ଭାଏଲ। ହେଲା ବୋଲଛୁ? ହଏ। ହଁ, ହଁ। କେନ୍ତା? ନାଇଁ ହେବା କେ। କାଁ ହେଲା ନାଇଁ ହେବା? ନାଇଁ ତ ହେବା କେ। କେନ୍ତା? ହେଲେ ହେଲା ନାଇଁ ବୋଲମି। ହେଲେ ହେଲା ବୋଲି କହେବୁ, ନା ହେଲେ ନାଇଁ କହେବୁ। କାଁ ହେଲା ଯେ? ପରେ ହେଲେ ସିନା ହେଲା ବୋଲମି। ଆଗୋ ମାମୁଁ, ଏ ପିଲା, ତୁମେ ନାଇଁ କହବ ତ କିଏ କହେବା? ମୁଇଁ ନାଇଁ କହଲେ କିଏ କହେବା? ହେଇ ସାଲେ କହେମି ମୁଇଁ। ସତେ? ହଁ। ଏ ଟିକେ ଶୁନ ତ ଗୋ। କଲେ କଲେ କହେବୁ। କଲେ କଲେ କହେବୁ। ମୁଇଁ ପରା ଗୋପପୁରର ବାଣୀ ମଲମଲି। ହାଁ? ମୁଇଁ ପରା ଗୋପପୁରର ବାଣୀ ମଲମଲି। ଦେଖୁନ୍, ଦେଖୁନ୍, ଦେଖୁନ୍। କାଣା କେ ଦେଖବୁ? ଆଗୋ, ତୁଇ କାଣା ଦେଖବୁ? ଦେଖୁନ୍, ଦେଖୁନ୍। ତୁଇ କାଣା ଦେଖବୁ କହ? ଆରେ ତ ଲେନ୍ଥ ଥିଲା ଆଗୋ। ହଁ। ଲେନ୍ଥ ଥିଲା। ହଁ, ଥିଲା। ହେଥିର୍ ଲାଗି ବାଣୀ ଅଛେ ଦେଖମା। ନାଇଁ, ଦରକାର ନାଇଁ ନ। ହଗୋ, ଟିକେ ରଚ ନାଇଁ ଥିବାର। ତତେ ଦେଖାବାର କେତେ ଗଜା ବସିଆ? ହାଁ? ତତେ ଦେଖାମି। ତୁଇ କାଣା କେ ଦେଖବୁ? ହାଁ? ଅଲଗା ଲୋକ୍ ଦେଖବେ। ସତେ। ଏ ଟିକେ ଶୁନ ତ ଗୋ। ମୁଇଁ ପରା ଗୋପପୁରର ବାଣୀ ମଲମଲି, ମୁଇଁ ପରା ଗୋପପୁରର ବାଣୀ ମଲମଲି। ଟିକେ ଶୁନ ତ ଗୋ। ମୁଇଁ ପରା ଗୋପପୁରର ବାଣୀ ମଲମଲି, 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 ହେ ଗୋ ବାଣୀ ମଲମଲି। ତଲ୍ ଚାପଟା ଉପରେ ଗୁଲା। ତଲ୍ ଚାପଟା ଉପରେ ଗୁଲା। କାଁ ବଏଲ? ତଲ୍ ଚାପଟା ଉପରେ ଗୁଲା। ସତେ? ତୋର ଗୁଲାକେ ଧରି ଅଣ୍ଟାକେ ହଲା। କାଁ ହେଲା ଯେ? କାଁ ହେଲା ଯେ? କାଁ ହେଲା ଯେ? ହଲାଲେ ସିନା ହେବା। କାଁଟା ହଲାମି? ହବ ସେ ଜିନିଷଟା। ହେଟା ଫେର୍ କାଣା? ହେଟା ନାଇଁ ଜାନି? ନାଇଁ। ଆରେ ତଲ୍ ଚାପଟା ଉପରେ ଗୁଲା। ହଁ। ଆର୍ ଗୁଲାକେ ଧରି ଅଣ୍ଟାକେ ହଲା। ଏ ଗଜା ବସିଆ, ହୁଡ଼ା ହୁଡ଼ି ନାଇଁ କର, ଯେନ୍ଟା କହବୁ ସିଧା କହ। କହେମି? ହଁ। ତଲ୍ ଚାପଟା ବୋଲେ ସିଲ୍। ହଁ। ଆର୍ ଉପର ଗୁଲା ବୋଲେ ତାର ସେଟା ନାଇଁ ଥିସି? କାଣା ଥିସି? ହଗ ଗୁଢ଼ାଟା ଯେନ୍। ଗୁଢ଼ାଟା? ହଁ। ଆଗୋ, ହେଟା ଗୁଢ଼ା ନାଇଁ କହନ୍, ହେଟା ଲୁଢ଼ା କହେସନ୍ ଗଜା ବସିଆ। ଆମର ଆଡ଼େ ଗୁଢ଼ା କହେସନ୍। ସତେ କାଁ? ହଁ। ହେଟାକେ ଯଦି ନାଇଁ ମଲକାବୁ ବୋଲେ ତାର ଅଣ୍ଟାକେ। ହଁ। ମରବା। ସତେ ନାଇଁ ମରେ? ମସଲା ମରବା। ସତେ? ହଏ। ମୁଇଁ ପରା ଗୋପପୁରର ବାଣୀ ମଲମଲି, ମୁଇଁ ପରା ଗୋପପୁରର ବାଣୀ ମଲମଲି, ହେ ଗୋ ବାଣୀ ମଲମଲି। ମାମୁଁ, ହେଲା? ହେବା, ହେବା, ହେବା। ସତେ? ହଁ। ଏ ପିତା ଭଦ୍ରସେନ ଗୋ ମା ମୋର୍ ଜଟିଲା, ଦାଦା ଚନ୍ଦ୍ରସେନ ଗୋ ଡାକସନ୍ କୁଟିଲା। ପିତା ଭଦ୍ରସେନ ଗୋ ମା ମୋର୍ ଜଟିଲା, ଦାଦା ଚନ୍ଦ୍ରସେନ ଗୋ ଡାକସି କୁଟିଲା। ମୋର୍ ଚେହେରା ଭୁଲି ଭାଲି ନାଇଁ ପାରେ ରେ ଭୁଲି, ପଳେଇ ଗଲେ ତୁମେ ସତେ ମରବ ଭାଲି ଭାଲି। ମୋର୍ ଚେହେରା ଭୁଲି ଭାଲି ନାଇଁ ପାରେ ରେ ଭୁଲି, ପଳେଇ ଗଲେ ତୁମେ ସତେ ମରବ ଭାଲି ଭାଲି। ମୁଇଁ ପରା ଗୋପପୁରର ବାଣୀ ମଲମଲି। ଖୋ, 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 ଖୋ। ଖୋ, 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 ତୋରଟା ହେଲେ ନାଇଁ ହେବା ବୋ ଛୁଆ। କେନ୍ତା କରି ମୋରଟା ହେଲା? ମେସାଉଛୁ, ମେସାଉଛୁ। କେତେବେଲେ ମେସାଲି? ହେ ସାଙ୍ଗେ ଥି ଯିବା ବୋ ଛୁଆ ମୁଇଁ ଗଲା। ସତେ ମାମୁଁ? ହଏ। ଆଗ ମୋର୍ ନାଁ କାଁ ହେଲା? ଚାଲନ ନାଇଁ ଛାଡ଼। ନାଇଁ ଛାଡ଼ମି। ହଁ। ଛାଡ଼ବାଟା ଛାଡ଼ଥାତି ଯେ। ହଁ। ହେଲେ ଆମର ଆଇଲା ବେଲେ ନାଇଁ ଖରାପ ଅଛେ। ହଁ। ସେଟା। କାଣା? ଆମର ବୋଲେରୋ। ବୋଲେରୋ। ହେନୁ ଉଠାଲା ବେଲକେ କୁହୁଲା ବାହାରି ପଡଲା ପୁରା। ସତେ? ହଁ। ହେଲେ ମୁଇଁ ବୋଲେରୋ ଥି ନାଇଁ ଯାଏ ଯେ। କେନ୍ଥି ଯିବୁ? ମୁଇଁ ସାଇକେଲ ଥି ଯାଏସି। ସାଇକେଲ ଥି ଯିବୁ? କେନ୍ତା ସାଇକେଲ ଯିବୁ କହ ତ? କହେମି? ହଁ। କହେମି ଭାଇ? କହ। ଏ ପିଲା। କହ। ଯେନ୍ଟା ଯିମି କିନି, ହଁ। ଭଲ୍ ସାଇକେଲ ଥି ଯିମି, ନୂଆ ସାଇକେଲ ଥି ଯିମି। ଭଲସେ ଯିବୁ? ହଁ, ଭଲସେ ଯିମି। ମୁଇଁ ଗଲା ଭଲସେ ନେମି। ଯେ ଚଲେଇ ଜାନୁଥିବା। ତୋର ହଁ। ଏ ସାଇକଲ ରାଇ ଛାଇ।